ହାଁ? ଏ ଯେ ଇନୁ ବୁତଲ ଅଛେ ଯେ, ରଖି ତ ଦେବା। ତ ଏଇଟା ମୁଇଁ ବାରି ଆଡ଼କେ ଯାଉଛେଁ, ଶାଗ ଟିକେ ତୁଲମି। ଓମର ମା ଘରେ ବି ନେବି, ଆଉ ମୁଇଁ ବି ରାନ୍ଧମି। କେତେଟେ ଲେଖା ହେଇଗଲାନ, ଫେର୍ ବଢ଼ିଗଲାନ ନଲତା ଶାଗ। ତ ଚାଲୁନ୍ ଦେଖମା ଆମର୍ ବାଡ଼ିର୍ ଶାଗ। ଆଉ ଗୁଆଁରସେମି ଗଛ୍ ବି ଫୁଲ୍ ବି ଆସଲାନ। ହଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜାହ୍ନବୀ, ସମ୍ପି ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍‌କେ। ଆମେ ସମସ୍ତେ ଇନୁ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସଭେ ବହୁତ ଭଲ୍ ଥିବେ ମା ସମଲେଇଙ୍କର କୃପାରୁ। ତ ଇଟା আগর ଦିନର ସନ୍ଧ୍ୟା ବେଲେ ଟାଇମ୍‌ରେ, ଆଉ ବାଦଲ ପାଗ ବି ବଢ଼ିଆ କରୁଛେ, ପବନ ବଢ଼ିଆ ଦଉଛେ। ତ ସମସ୍ତେ ଇଟା ଆସିଛୁଁ ଶାଗ୍ ତୁଲବାର୍ ଲାଗି, ନଲତା, ଖଡ଼ା ଆଉ ଗୁଆଁରସେମି ଜଗା ହେଇଛେ। ତ ଶାଗ୍ ମାନେ ଟିକେ ହେଇଗଲାନ, ତ ତୁଲି ଦେସି ବେଲେ। ଆଉ ଓମର ମା'କେ ଗୁଡ଼ା ଦେମି, ଆମର୍ ଘରେ ଯେନ୍ ରହୁଛନ୍ ସେମାନେ ବି ରାନ୍ଧବେ। ତ ସଭେ ଟିକେ ଟିକେ ତୁଲୁଁ ଆଉ ସଭେ ଏଇଟା ବାରିଆଡ଼େ ବସିକିରି ଟିକେ ଏନ୍ଜୟ କରୁଛୁଁ। ଆଉ ବଢ଼ିଆ ଲାଗ୍ସି ବାଡ଼ିରେ ବୁଲବାର୍ ଲାଗି, କିଛି ବି ଜଗେଇଥିବ ବେଲେ ବି। ତ ଏଇଟା ସଭେ ବସିଛୁଁ, କଥାବାର୍ତ୍ତା ଲାଗଲୁ, ଶାଗ୍ ମାନେ ଏ କାଇଛେ ଫଲଲାନ ରେ। ତ ଏଇଟା ଦେଖ, ଟିକେ ଟିକେ କଷି ଧରଲାନ। ଗୁଆଁରସେମି ଫୁଲ୍ ଧରଲାନ। ହଁ, ଏ ଏଇଟା ମାନେ ଗୁଆଁରସେମି ଫୁଲ୍ ମାନେ ଇନୁ କଷି ମାନେ ହେଲାନ ଇଆଡ଼େ। ଆବୋ। କାଣା କି? ତୋରଟା ହେ ଉପରଟା ଫାଚି ଗଲା। ସାଇନା ମା ଲାଗି ସେ ନେବା, ତାର ମା ଲାଗି। ସାଇନାର ମା। ମୋ ଲାଗି ଗୁଟେ ଏତ୍କି ବଡ଼ ପିଜୁଲି ଦୁନ। ପିଜୁଲି ସରିଗଲାନ ସିନେ, ନାଇଁ ନନି? ନାଇଁ। କାଲକେ ଗୁଟେ ଯୁଡ଼େ ନେଲା, ଖାଏଲା। ତ ଏଟା ସନ୍ଧ୍ୟାରେ ସଭେ ଶାଗ୍ ଡାଲ୍ ତୁଲନୁ, ଟିକେ ସନ୍ଧ୍ୟା ଟାଇମ୍ ହେଇଥିଲାନ। ତ ଏଟା ଫିର୍ ସନ୍ଧ୍ୟା ସନ୍ଧି ଦେଇ ସାରିକି ରନ୍ଧା ବଢ଼ା ଷ୍ଟାର୍ଟ କରିଦେଲିନ। ତ ଏଟା ମୁଇଁ ଆଜିକା ମିଲ୍ ମେକର୍ ଟିକେ କରିଦେସି ବେଲି, ସବୁଦିନ ଆଲୁ କେତେ କରମି ବେଲି। ଆଉ ଏଟା ବାବୁର୍ ଲାଗି ମ୍ୟାଗି ଟିକେ ବନେଇଦେଲି, ବାହାରୁ ହେଲେ କେତେ ଘିନବୁ ବେଲି। ତ ମସଲା ମସଲି ଭାଜିକିରି ଏଟା ଖାଲି ମିଲ୍ ମେକର୍‌କେ ହିଁ ରାନ୍ଧିଦେଲି ତରକାରୀ କରି। ଆଉ ତାପରେ ରୁଟି କରମି, ଆଉ ରାତିରେ ଜହ ନାଇଁ କରି। ତ ଆଜି ସକାଲୁ କିଛି ଭିଡ଼ିଓ ନାଇଁ ବନେଇ, ତ ସନ୍ଧ୍ୟା ବେଲିନୁ ଏଇଟା ଭିଡ଼ିଓ ଟିକେ ବନାସି ବେଲି। ତ କିଛି ଭିଡ଼ିଓ ନାଇଁ ଥିବା ବେଲେ ନିକେ ସେଇଟା କେତେ ଦେଖାମି ବାଗି ଲାଗ୍ସି ଘାଏ ଘାଏ। ତ ଏଇଟା ମୋର୍ ତରକାରୀ ପତର ହେଇଗଲାନ, ଆଉ ତାପରେ ମୁଇଁ ଏଇଟା ରୁଟି ରୁଟା କରିଦେମି। ତାପରେ ଏଇଟା ଟାଇମ୍ ହେଇଥିଲାନ 8:30। ତ ଏଇଟା ମୁଇଁ ଟିକେ ରୁଟି କରବ, ତରକାରୀ କରବ ବେଲେ ନିକେ ଏକଲା ଥିବ ବେଲେ ଟିକେ ମୁଇଁ ଆଉ ଗୁଟେ ଫିଲ୍ମଟେ ଲଗେଇ ଦେସି, ଆଉ ଦେଖି ଦେଖି ମୁଇଁ ରୁଟି ବନେଇ ଦେସି। ତ ଏଇଟା ଆର ଦିନର ସକାଲର ଭିଡ଼ିଓ। ତ ବାହାର ବୁରି ବଣ୍ଡେଇ ଦେଲି ସକାଲୁ, ଏଇଟା 5:30କେ ଉଠିଥିଲିନ ମୁଇଁ। ତ ଏଇଟା ମୁଇଁ ଗରମ ପାନି ଟିକେ ଆଘ ପିଇସି ବେଲି। ତ ଏଇଟା ଗ୍ରୀନ୍ ଟି ବାବୁ ଆନିଥିଲା ଛୋଟ ଛୋଟ ପ୍ୟାକେଟ୍ ବେଲେ ଏଇଟା ରଖିଥିଲା, ଏଇଟା ପିଇବୁ ବୋଲିକିରି। ତ ଏଇଟା ମହୁ ଟିକେ ଦେଇଦେଲି ଆଉ ଲେମ୍ବୁ ଟିକେ ଦେଇକିରି ନିକେ ଗ୍ରୀନ୍ ଟି ପକେଇକିରି ମୁଇଁ ଏଇଟା ଆଜିକା ସକାଲୁ ଏଇଟା ପିଇଦେମି। ଆଉ ଭଲ୍ ଲାଗ୍ସି ଏଇଟା ପିଇଦେବ ବୋଲେ, ପୁରା ସଫା ଲାଗ୍ସି ଏଇଟା ପେଟ୍‌ଟା ବି। ତ ଟିକେ ଏଇଟା ପିଇ ପୁଆ ଦେଲି। ତାପରେ ବାରିଆଡ଼କେ ଏଇଟା ଆସ୍ଲି। ବାରିଆଡ଼େ ବି ଏଇଟା ମନ୍ଦାର ଗଛଟେ ଅଛେ, ତ ମନ୍ଦାର ଗଛ ନିକେ ପୋକ୍ ଖାଇଯାଉଛେ, ତ ଏଇଟା ଟିକେ ଉପର ଉପର ଟିପି ମାନେ କଟା ଗଛଟା ଟିକେ କରିଦେଉଛେ। ଆଉ ଟିକେ କୁଡ଼ାକୁଡ଼ି କରିକିରି ଖତ୍ ମାଟି ଟିକେ ଦେଇଦେଲେ ନିକେ ଗଛ୍ ମାନେ ଟିକେ ଗ୍ରୋ ହେସି, ବଢ଼ିଆ ହେଇକିରି ବଢ଼ସି ଏଇଟା। ତ ଏଇଟା ବାରିଆଡ଼େ ବି ଟିକେ ମୋର୍ କାମ୍ ଧାମ୍ ଟିକେ କରିଦଉଛେଁ। ଭଲ୍ ଲାଗ୍ସି ସକାଲୁ ସକାଲୁ ବାରିଆଡ଼େ ଟିକେ ବୁଲାଚଲା କରବ, କିଛି ବି କାମ୍ କରବ ହେଲେ ନିକେ, ଯେତ୍କି ବି ମୋର୍ ଦ୍ୱାରା ହେସି ନିକେ ମୁଇଁ କରବାର୍ ଲାଗି ଚେଷ୍ଟା କରସି, କେନ୍ସି ବି କାମ୍। ତ ଏଇଟା ଦେଖୁନ୍, ମନ୍ଦାର ଗଛରେ କଢ଼ ଧରିଛେ, ଛୋଟ୍ଟେ ମନ୍ଦାର ଗଛରେ। ତ ଏଇଟା ଆମର୍ ଘରେ ଯେନ୍ କାମ୍ କରିଥିଲେ, ସିଏ ଆନି ଦେଇଥିଲେ, ଜଗେଇ ଦେଇଥିଲେ ଆନିକିରି। ତାପରେ ଏଇଟା ରକ୍ତ ମନ୍ଦାର ଏ, ଏଇଟା ତ ନାଇଁ ହେଲା, 2 ବରଷ ହେଇଗଲାନ, କିନ୍ତୁ ଗାଈମାନେ ଖାଇ ଦଉଥିଲେ, ବଢ଼ି ନାଇଁ ପାରୁଥାଇ। ତ ଇହାଦେ କଢ଼ ଟିକେ ଆସୁଛେ। ତାପରେ ଏଇଟା ଆମର୍ ଗୁଆଁରସେମି ଗଛ୍ ମାନେ ବି ବଢ଼ିଆ ଫଲ୍ ମାନେ ଆସି ବସଲାନ ଗୁଆଁରସେମି ବି। ତ ସବୁ ସାରିଲା ପରେ ଏଇଟା ବାରି ଘରକେ ପଲେଇ ଆସଲି। ତାପରେ ଘର୍ ଟିକେ ଝଡ଼ା ପୁଛା ଟିକେ କରିଦେଲି, ଜଲା ହେଇଯାଇଥିଲାନ। ତ ଆଏଜ୍ କାଏଲ୍ ବୋଲି ବୋଲି ନିକେ ଦିନ୍ ଏନ୍ତା ହେଇଯାଏସି। ତ ଆଜିକା ବନ୍ଢାଲା ବେଲକେ ଟିକେ ଝାଡ଼ି ଝାଡ଼ି ବନ୍ଢେଉଥିଲି ବେଲେ ଏଇଟା ସୋଫା କଭର୍ ମାନେ ବି ଅଲଗେଇ ଦେଲି, କାଚି ଦେମି। ଟିକେ ଭଲ୍ ନାଇଁ ଲାଗେ, ଝାଡ଼ିଥିବ ଯେନ୍ ଦିନ ନିକେ ମଇଲା ଲାଗୁଥିସି। ତ ମତେ ତ ବିଲକୁଲ୍ ଭଲ୍ ନାଇଁ ଲାଗେ ସେଇଟା ଫିର୍ ଝାଡ଼ିକି ପକାବାର୍ ଲାଗି। ତ ସେଟାକେ କାଚି ଦେମି ଆଉ ଫିର୍ ପକାମି। ତ ଏଇଟା ବନ୍ଧା ବୁନ୍ଧି ସରଲା। ତାପରେ ମୋର୍ ଗଧା ବୁଡ଼ା କର୍ମି ଆଉ ଗାଧି ବୁଡ଼ିକି ପଲେଇ ଆସ୍ଲିନ ଦେଖୁନ୍। ଆଉ ମୋର୍ ପୂଜା ପାଠ୍ ଯେନ୍ଟା ଥିଲା କରିସାରିଲିନ। ତ ତାର୍ ବାପା ବି ଅଫିସ୍ ପଲେଇଥିଲେ ନ, ପରଟା ଥିଲା ତ ସେ ଖାଇଦେଲେ ଅମୃତଭଣ୍ଡା ସାଙ୍ଗେ। ତ ଇଟା ଆମର୍ ଦୁଇ ଲୋକର୍ ଲାଗି କାଣା ବନାସି ବେଲି, ଆଉ ତାପରେ ପିଆଜ୍ ପକୋଡ଼ି ଟିକେ ବନେଇଦେସି ବେଲି, ବାବୁ ଲାଗି ଆଉ ମୋର୍ ଲାଗି। ମୁଢ଼ି ସାଙ୍ଗେ ପିଆଜ୍ ପକୋଡ଼ି ଖାଇଦେମୁ। ଆଉ ଇଟା ମୁଇଁ ଭାତ୍ ପାଏନ୍ ବି ବସେଇଥିଲି ନ। ଖରା ମାସର୍ ଦିନେ ଜଲ୍ଦି ଜଲ୍ଦି ରାନ୍ଧିଦେମି ବୋଇଲି, ଆଉ ଭାତ୍ ଦାଏଲ୍ ରାନ୍ଧିଦେସି, ଆଉ ତରକାରୀଟା, ବାକି ଶାଗ୍ ଡାଲ୍ ଭଜା ଭୁଜି ଯେନ୍ଟା ଥିବା ସୁସ୍ତା କରସି। ତ ଏଇଟା ବାବୁ କରିଦେଇ ସାରିଲେ ଆମେ ବାବୁ ସାଙ୍ଗେ ଖାଇଦେମୁ। ତାପରେ ଆଜିକା ମତେ ଗୁଡ଼୍ ବି ଟିକେ କରବାର୍ ଅଛେ। ଗୁଡ଼୍ ଅନା ହେଇଥିଲା 5 କେଜି କି 6 କେଜିଟେ। ଜଣକୁ କହିଥିଲେ ତ ସେମାନେ ନିକେ ବହୁତ ଠକିଦେଲେ। ଠକିକରି ଜଣକନୁ କେତେ ଲାଭ ପାଇବେ ଯେ କି ଯେ ଆଜକାଲି ମନୁଷ୍ ମାନେ ବି ଅଛନ୍ ହେନ୍ତା। ତ ଇଟା ମୁଇଁ ପନିପରିବା ସବୁ କାଟିଦେସି ବେଲି, ଆଉ ଇଟା ଆମ୍ ଆମର୍ ଘରେ ଯେନ୍ ରହୁଛନ୍ ସେ ଦେଇଥିଲେ ବେଲେ ନିକେ ସେ ଆମ୍ ଖଟା ଟିକେ କରମି ବେଲି, ଆଉ କାଟି କୁଟା ଦେସି, ଆଉ ସବୁ ରେଡ଼ି କରିସାରିଲେ କରମି ବେଲି। ତ ଜଲ୍ଦି ଜଲ୍ଦି ଆଜିକା ରାନ୍ଧି ଦଉଛେଁ, କେନ୍ ହେଲା ଯେ ଆଜିକା ଗୁଡ଼୍‌କେ ନିକେ, ସବୁଦିନ ହେତ୍କି କେଜି ହେଲେ କାଁ କରମି, ଆଉ ଥରେ ବି ଆନିଥିଲି ଯେ ସେଟା ବି ଖରାପ ହେଇଥିଲା। ତ ଇଟା ବି ଗୁଡ଼୍‌ରେ ନିକେ ଟିକେ ଚାଉଲ୍ ଦେଇ ଦେଇଛନ୍, ଚାଉଲ୍ ଗୁଣ୍ଡ ମିଶେଇକିରି ଗୁଡ଼୍ ପାଗିଛନ୍ ବେଲେ ନିକେ, ଆଉ ଠକିକିରି ନିକେ ପଇସା ଲୁଟିକିରି ନେଇଛନ୍ ବାକି। ହେଟା ନୁହେଁ, ସେ ଲୁଟ୍ଲା ସାଙ୍ଗେ ସମାନେ। ଜଣକୁ ଠକିକିରି ଭଲ୍ ଗୁଡ଼୍ ଦଉଛୁଁ ବଏଲେ ବି ଆଉ ଚାଉଲ୍ ମିଶାଲା ଗୁଡ଼୍ ସବୁ ଟିକେ ପୋକ୍ ପୋକ୍ ହେଇ ବସିଥିଲା ନ ବେଲେ ନିକେ ସେ ଟିକେ ଫେର୍ ବାଛିକିରି ମୁଇଁ ଆଜିକା ଫେର୍ କେ ଗରମ୍ କରିଦେମି ଛାନିକିରି। ସବୁଦିନ ହେତ୍କି ଗୁଡ଼୍ ହେଲେ ଫିକି ହେବାକେ। ତ ଏଇଟା ମୁଇଁ କର୍ଲା ଭଜା କରିଦେଲି ଆଉ ଝୁଲେର୍ ତ ଭଜା କରିଦେଇଛେଁ। ଆଉ ଏଇଟା ଆମର୍ ଆମ୍ ଲାଗି ଜିରା, କଞ୍ଚା ମିର୍ଚା, ଶୁଖା ମିର୍ଚା ଭାଜିଦେଲି। ତାପରେ ପାନ୍ ମହୁରି ଆଉ ଆମର୍ ମେଥି ଟିକେ ଭାଜିକିରି ଏଇଟା ମୁଇଁ ଟିକେ ଗୁଣ୍ଡ କରିଦେଉଛେଁ। ତାପରେ ଏଇଟା ତେଲ୍ ଦେଇଦେଲି, ପଞ୍ଚ ଫୁଟନ୍ ଟିକେ ଦେଇଦେଲି, ଆଉ ଆମର୍ ମିର୍ଚା ପତର୍ ଦେଇକିରି ଆମ୍‌କେ ଟିକେ ଭାଜିଦେମି ତେଲ୍‌ରେ। ଆଉ ଆମ୍ ଖଟା ନିକେ ଆମର୍ ବଡ଼୍ ବାବୁ ବେଶୀ ଭଲ୍ ପାଏସି, ଆମ୍ ଖଟା ହଉ କି ଆମ୍ ଚଟନି ହଉ। ଆଉ ଆମ୍ ଚଟନି ତ ମୋର୍ ବାପା ଜହ ଭଲ୍ ପାଉଥିଲେ। ଯେତେବେଲେ ବି ହବା ଡେଲି ଆମର୍ ଗଛେ ଆମ୍ ଯେତେବେଲେ ହେଲା ନିକେ, ଆଜି ତ ଗଛ୍ କାଟିଦେଲେନ, ଆମ୍ ଗୁଟେ ତୁଲି ଆନବେ, ନିଜେ କାଟି ବାଛିକିରି ବାଟି ଆନନ୍ ନିଜେ। ତ ଆମ୍ ସିଜନ୍ ଆଇଲେ ନିକେ ସବୁବେଲେ ମୋର୍ ବାପାର କଥା ମନେ ପଡ଼୍ସି ବି, ଚଟନି ନିଜେ ବାଟ୍ବେ, କରବେ ଆର୍ ନିଜେ ସମକୁ ଦେବେ। ତ ଇଟା ହଲ୍ଦି ପାଉଡର୍, ମିର୍ଚା ପାଉଡର୍ ଟିକେ ଦେଇକିରି ଇଟାକେ ଟିକେ ତେଲ୍‌ରେ ସିଝବାର୍‌କେ ଦେମା। ତାପରେ ଇଟା ମୁଇଁ ଗୁଣ୍ଡ କରିଦେଇଛେଁ ସବୁ, ପାନମୁହୁରି, ମେଥି ଆଉ ଶୁଖା ମିର୍ଚା କରି। ତାପରେ ଇଟା ହେଇଗଲା ପରେ ଏନୁ ମୁଇଁ ଗୁଡ଼୍ ଦେଇଦେଲି, 7-8 ଭେଲା ଗୁଡ଼୍ ଦେଇଦେଲି। ତାପରେ ଇନୁ ସ୍ୱାଦ ଅନୁସାରେ ନୁନ୍ ଦେଇଦେଲି, ନୁନ୍ ବି ଟିକେ। ଆଉ ତାପରେ ଗୁଡ଼୍ ଦେଖୁନ୍ ମେଲ୍ଟ ହେଇଗଲା, ଟିକେ ଶୁଖି ଆସ୍ଲା ପରେ ନେଇକିରି ଆମେ ଆମର୍ ମସଲା ମାନେ ଦେମା। ତ ଏଇଟା ମୁଇଁ ଦେଖୁନ୍ ଶୁଖି ଆସି ବସ୍ଲା ପରେ ମୁଇଁ ମସଲା ଦେଇ ଦଉଛେଁ। ଆମର୍ ପାନମୁହୁରି ଟିକେ ବେଶୀ ଦେଇଛେଁ। ପାନମୁହୁରି, କଲା ଜିରା ଆଉ ମେଥି ଦେଇଦେଲି, ସୁର୍ଷୋ ବି ଟିକେ ଦେଇ ଦେଇଥିଲି, ଗୁଣ୍ଡ କରିଦେଇଥିଲି। ତ ସବୁ ଦେଇ ସାରିଲା ପରେ ଇନୁ ମୁଇଁ ମିର୍ଚା ପାଉଡର୍ ବି ଦେଇଦେଲି। ଏଠି ଟିକେ ବାଗିର୍ ଫୁଟବାର୍‌କେ ଦେମା, ଆଉ ଟିକେ ବେଶୀ ଫୁଟଲେ କିନି ତାର୍ ବାସ୍ନାଟା ପଲେଇ ଆଏସି ନିଆଁଟା। ତ ଦେଖୁନ୍, ଆମ୍ ଖଟା ହେଇଗଲା। ତ ଇଟା ଦେଖୁନ୍, ଖାନା ପିନା ସରିଗଲା ପରେ ଇଟା ଗୁଡ଼୍ ବସେଇ ଦେଇଛେଁ। ଇଟା 5 କି 7 କେଜି ତାମାନେ ହେବା। ଟିକେ ବାକି ଖାଇଛୁଁ, ପୂଜା ପାଠ୍ ଥି ପହେଲା ପହେଲା ନାଇଁ ଜାନିପାରି। ତ ଯେତେବେଲେ ପୋକ୍ ମାନେ ଟିକେ ହେଇ ବସଲା ନିକେ ଜାନଲୁ ଯେ ଇଟା ଖରାପ୍ ଗୁଡ଼୍ ଅଛେ ବୋଲିକିରି। ତ ଭଲସେ ଦେଖଲି ବେଲେ ଧୋବ୍ ଧୋବ୍ ଦିଶଲା। ଚାଉଲ୍ ଗୁଣ୍ଡ ମିଶେଇକିରି ଗୁଡ଼୍ ଭେଲା ମାନେ ବନେଇଥିଲା, ତ ପୋକ୍ ହେଥିର୍ ଲାଗି ହେଇଗଲା। ତ ଜଣେ ନିକେ ପଇସା ତ ଯେତ୍କି କେଜି ନେବାର୍ କଥା ନେବା, କିନ୍ତୁ ଏନ୍ତା ଠକିକିରି ଗୁଡ଼୍ ନାଇଁ ଦେବାର୍ କଥା। କେନ୍ସି ବି ଜିନିଷ କାହାକୁ ନାଇଁ ଠକବାର୍ କଥା। ଠକିକିରି ଜଣେ କେତେ କମେଇକିରି ଖାଏବା, ଘର୍ କରବା କହୁନ୍? ତ କେନ୍ତା ନୁକସାନ୍ ହେଇଥିଲା ନ ଦେଖୁନ୍ ଆମର୍ ଗୁଡ଼୍। ତ ଏଟା ଦୁଇ ଡେକ୍ଚିରେ ବସେଇଦେଲି, ଛାନିଦେଲି ଦୁଇ ତିନ୍ ଥର୍ ଚାଉଲ୍ ଗୁଣ୍ଡ ମାନେ। ତ ଏଟାକେ ଫେର୍ ଥଣ୍ଡା ହେଲେ ଷ୍ଟୋର୍ କରିଦେମି। ବଢ଼ିଆ ହେଇଗଲା। ତ ଭିଡିଓକେ ଏନୁ ରଖୁଛେଁ, ରହେଲି, ନମସ୍କାର।